ଦେଖୁନ୍ କେନ୍ତା ବର୍ଷା ହଉଛେ, ଆହାନା ବାହାରି ଗଲାନ ବର୍ଷା ଥି ବି। ବର୍ଷା ବିଜୁଲି, ହଁ। ଏ ନାଚୁଛେ ଗୀତ ଗେଇ ଗେଇ ଆହାନା। ତ ଦେଖୁନ୍ ତ ଆହାନା କେନ୍ତା ନାଚୁଛେ ଯେ ବର୍ଷା ବିଜୁଲି ଗୀତ ଗେଇ ଗେଇ। ଆହାନା, କାଏଁ ନାଚୁଛୁ? ଅଛୁ, ବର୍ଷା ହଉଛେ ବୋଲି ଦେଖୁଛନ୍ତି, ଭାତ ଉବଲିକରି ପୁରା ପଡ଼ିଗଲାନ। ଆଉ ଦେଖୁନ୍ କେତେ ଜୋର ବର୍ଷା ହଉଛେ ଯେହେତୁ ଦେଖିବା ବର୍ଷା। ଏଛେନ୍ ପୁରା ବର୍ଷା ବଢ଼ିଗଲା। ତ ଚାଲୁନ୍ ଏଛେନ୍ ଜହ୍ନି ମସଲା ରାନ୍ଧମା ଏଛେନ୍କା। ଆଉ ଟିକେ ଅନ୍ଧାର ଅନ୍ଧାର ବି ହେଇଯାଇଛେ, ଲାଇଟ୍ ମାନେ ବି ଭଲସେ ନାଇଁ ଦିଶବାର୍। ତ ଚାଲୁନ୍ ରାନ୍ଧମା ଏଛେନ୍ ଜହ୍ନି ମସଲା। ଆଉ ତା ଟିକେ ଧୁଇକରି କାଟମା, ଚାଲୁନ୍ ଦେଖିବେ ଆପଣମାନେ। ହ୍ୟାଲୋ ଦୋସ୍ତ, ନମସ୍କାର। ଅଞ୍ଜଲି ପିଙ୍କ ଫ୍ୟାମିଲି ବ୍ଲଗ୍ ନେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆଜି ଶୁରୁଆତ କରୁଛେଁ କିଚେନ୍ନୁ। ତ ଆଜି କାଣା ରାନ୍ଧମୁ ତ ଆପଣମାନଙ୍କୁ ଦେଖାମି। ଆଜି ଦେଖୁଛେଁ, ଆପଣମାନଙ୍କୁ ଦେଖାମି। ଏଟା ଦେଖିପାରୁଥିବେ ଜହ୍ନି, ଏଇ ତ ଜହ୍ନି ମସଲା କର୍ମା ଆଜକା। ଏଟାକେ ଏଛେନ୍ ଧୁଇମି ଆଉ କାଟମି। ତ ରାନ୍ଧମା। ତ ଜହ୍ନି ମସଲା କର୍ମି ଆଜି। ଆଉ ଭାତ୍ ବି ବସେଇ ଦେଇଛେଁ, ହଉଛେ। ଆଉ ବର୍ଷା ବହୁତ ଜୋର୍ ହଉଛେ, ଆପଣମାନଙ୍କୁ ଟିକେ, ମାନେ ଟିକେ କମିଗଲା ଦେଖଉଛେ। ଆଉ ଆଜି ପାନି ନଦୀରେ ବହୁତ ଆସୁଛେ। ଦେଖୁନ୍, ଦେଖିପାରୁଥିବେ, ଏଟା ପାନି ଯାଉଛେ। ତୁମର୍ ଆଡ଼େ ଯଦି ବର୍ଷା ହଉଥିବା ବେଲେ ଜରୁର୍ କହେବେ। ଆଉ ବର୍ଷା ହଉଛେ ଯେ ଭଲ୍ ଲାଗୁଛେ, ନହେଲେ ବହୁତ ଗରମ ହଉଥିଲା। ଆଉ ଚାଷୀମାନଙ୍କୁ ବି ଟିକେ ଶାନ୍ତି ମିଲବା କି ତାକର୍ ଧାନ୍ ଭଲସେ ହେବା ବୋଲିକରି ଟିକେ ବର୍ଷୁଛେ ଆଉ ଭଲ୍ ଲାଗୁଛେ ବର୍ଷା। ତ ଏଟା ଜହ୍ନି କାଟିକରି ଧୁଇଦେଲିନ। ଏଇ ଧୁଆ କରି ଏଇଠି ପିଆଜ୍ କାଟି ଦେଇଛେଁ, ଆଉ ଏଠି ମସଲା ଅଛି, ଆଉ କଢ଼େଇ ବି ଏଇଠି ବସେଇ ଦେଇଛେଁ। ତ ଏଥି ତେଲ୍ ବି ଦେଇଦେଲିନ, ଏଟା ତେଲ୍ ଗରମ ହଉଥାଉ। ଆଉ ଏତେ ଜୋର୍ ବର୍ଷା ହଉଛେ ଯେ ବାପାରେ ବାପା, ପୁରା ଅନ୍ଧାର କରି କରି ବର୍ଷା ହଉଛେ। ତ ତେଲ୍ ଗରମ ହେଇଗଲାନ, ପିଆଜ୍ ଦେଇଦେମି ଏଥି। ପିଆଜକେ ଟିକେ ଲାଲ୍ ହେବା ତକ୍ ଭାଜମି। ତ ଏଦି ପିଆଜ୍ ବି ଲାଲ୍ ହେଇଗଲାନ, ଲାଲ୍ ହେଇଗଲାନ, ଏଛେନ୍ ମସଲା ଦେମା। ଏଦି ମସଲା, ଏଥି ଅଦା ଲେସୁନ୍ ବାଟିଛେଁ ଜିରା କରି, ଆଉ ଏଟା ଟମାଟର୍, ଆଉ ଏଟା କଲର୍ ମିର୍ଚା, ହଲ୍ଦି, ମସଲାକେ ଡାଲି ଦେଇଛେଁ ଏଛେନ୍କା। ଆଉ ଏଛେନ୍ ହଲ୍ଦି ଆଉ କଲର୍ ମିର୍ଚାକେ ବି ସାଙ୍ଗେ ଡାଲି ଦେମି। ମସଲା ଟିକେ ଭାଜି ହେଇଗଲାନ, ତ ଏଥି ଟମାଟରକେ ଡାଲି ଦେମି। ଆଉ ଯେତ୍କି ନୁନ୍ ଲାଗ୍ବା ସେତ୍କି, 1 ଚାମଚ, ଛୋଟ୍ ଚାମଚ, ଆଉ ଟିକେ ଟିକେ ହେନ୍ତା ଦେଇଦେମି। ଆଉ ଘାଣ୍ଟି ଦେମା। ଏଟା ଟିକେ ଭାଜି ହଉ, ଭାଜି ହେଲା ପରେ ଜହ୍ନିକେ ଡାଲି ଦେମା। ତ ଆପଣମାନେ ଦେଖୁଥିବେ, ମସଲା ବି ଭଲସେ ଭାଜି ହେଇଗଲାନ। ଏଟା ଏଛେନ୍ ଏଥି ଜହ୍ନିକେ ଡାଲି ଦେମା। କାଟିକରି ଧୁଇକି ରଖିଛେଁ ଜହ୍ନିକେ, ଏଛେନ୍ ମସଲା ସାଙ୍ଗେ ଡାଲି ଦେମି। ଦେଖୁନ୍। ସବୁ ଡାଲଲା ପରେ ତାକେ ମିକ୍ସ କର୍ମା, ମିକ୍ସ କରିଦେମି। ଦେଖୁନ୍, କେତେ ବଢ଼ିଆ ଦିଶୁଛେ ଯେ ଆମର୍। ଏଟା ମିକ୍ସ ହେଇଗଲା ପରେ ଆଉ ଟିକେ ଏଛେନ୍କା ଢାକନ୍ ଟିକେ ଲଗେଇଦେମି, ଟିକେ ସିଝବାର୍ ତକ୍। ଢାକନ୍ ଲଗେଇଦେଲି ଆଉ ଟିକେ ବେଲ୍ ତକ୍ ତାକେ ଛାଡ଼ିଦେସି। ଆଉ ତାର୍ପରେ ଦେଖମା ଅଡ଼େଇ ଗୁଟେ କେନ୍ତା ହେଲାନ ଯେ। ତ ଦେଖୁନ୍, ଏଟା କେନ୍ତା ହେଲାନ ଯେ ଜହ୍ନି ମସଲା। ଏଟା ଆମର୍ ଜହ୍ନି ମସଲା ନୁହେଁ ହେ ଆଉ ହେବା ଏଟା। ତ ଫେର୍ ଏଟାକେ ଖାପିଦେମା। ତ ଆମର୍ ଜହ୍ନି ତରକାରୀ ହେଇଗଲାନ, ଏଥି ପାଏନ୍ ଦେବାର୍କେ ନାଇଁ ପଡ଼େ। ଏଥିରେ ପାଏନ୍ ହିଁ ବାହାରସି, ତ ତାର୍ ପାଏନ୍ ବି ଅଟିଗଲାନ, ଆଉ ଏତ୍କି ରଖ୍ମୁ। ଆଉ ଏଥି ମିଟ୍ ମସଲା ଟିକେ ଦେଇଦେମା। ମିଟ୍ ମସଲା ଟିକେ ହେଲା ଟାଇମ୍କେ ଏଥି ଦେଇଦେମା। ଆଉ ଧନିଆ ପତର୍ ଡାଲିଦେମା। ଦେଖୁନ୍ କେନ୍ତା ହେଇଗଲାନ ଯେ, ଆଉ ଟିକେ ବନ୍ଦ କରିଦେଲିନ। ଆଉ ଏଇଟା ଆମର୍ ଜହ୍ନି ମସଲା ହେଇଗଲା। ତ ଦେଖୁନ୍, ଏଇଟା ଆମର୍ ଜହ୍ନି ମସଲା। ତ ଆମର୍ ଜହ୍ନି ମସଲା ରେଡ଼ି ହେଇଗଲା, ଏଇଟା ଦେଖିପାରୁଥିବେ ଜହ୍ନି ମସଲା। ଆପଣମାନେ ଏଇଟା ଭାତେ ବି ଖାଇପାରବେ, ରୁଟି ସାଙ୍ଗେ ବି ଖାଇପାରବେ। ଆଉ ଆପଣମାନେ କେନ୍ତା ବନାସନ୍, ଜହ୍ନି ମସଲା ବନାସନ୍ ନା କାଣା କାଣା ମିଶେଇକିରି ବନାସନ୍, ତ ଆପଣମାନେ କମେଣ୍ଟ କରି ନିଶ୍ଚୟ ବତାବେ। ଆଉ ଦେଖିପାରୁଥିବେ ଏଇଟା, ଆଉ ମୁଇଁ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛି। ଦେଖୁନ୍ କେନ୍ତା ବନିଛେ ଯେ ଜହ୍ନି ମସଲା ତ କହେବେ। ଆଉ ଏଇଟା ଭାତେ ଆଉ ରୁଟି ସାଙ୍ଗେ ବି ଖାଇଲେ ଟେଷ୍ଟ ହଏ, ଆଉ ବହୁତ ବଢ଼ିଆ ବନିଛେ। ଆଉ କମେଣ୍ଟ କରି ନିଶ୍ଚୟ ବତାବେ ଆପଣମାନେ କେନ୍ତା ରାନ୍ଧସନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗିଥିବା ବୋଲେ ଲାଇକ୍, କମେଣ୍ଟ, ସେୟାର କରିବେ ଆଉ ସବସ୍କ୍ରାଇବ୍ ବି କରିଦେବେ। ଆଉ ଭିଡ଼ିଓକେ ଏଇନେ ରଖୁଛେ। ବାଏ ବାଏ।